ଜୁହାର ଦର୍ଶକ ବନ୍ଧୁ। ଯେନ୍ ଭାଇମାନେ, ଯେନ୍ ମୋର୍ ନବଯୁବକ ଭାଇ ବହେନ୍ ମାନେ, ମୋର୍ ବଡ଼ ବଡ଼ଖା ମାନ୍ତା ଲୋକ୍, ମୋର୍ ଗୁରୁ ଗୁରୁଜନ ମଣ୍ଡଳୀ ଭିଡିଓକେ ଦେଖୁଛନ୍, ଆପଣମାନେ ଯେନ୍ ମାନେ ବି ପାଚଲା ପଣସର ସୌଖିନ ଲୋକ୍ ଆନ୍ ଆଜ୍ଞା, ଦେଖୁଥିବେ ଗଛେ କେତେ ଜୋର ଫଲିଛେ ପଣସ। ମୁଇଁ କହେମି କ୍ୟାମେରା ପର୍ସନକେ ଦେଖାବେ ଯେ ଇ ଜାଗାରେ କଞ୍ଚା ପଣସ ବି ଆମେ ବିଭିନ୍ନ ଆଜ୍ଞା ମାନେ ଆସିକିରି 50-60ଟା ଦେଇଛୁଁ। ସବୁ ପଣସ ପାଚିଗଲାନ, ଥିପୁଛେ ଆଜ୍ଞା ତଲକେ। ତଲକେ ପଣସ ଥିପୁଛେ ବହୁତ ଜୋର, 100-150 ପଣସ ଫଲିଥିଲା। ବର୍ତ୍ତମାନ ବି ଗଛେ ଅଛେ ତେଲ୍ 50ରୁ 60ଟା ପଣସ ଅଛେ ତେଲ୍। ଯେନ୍ ମାନେ ବି ପାଚଲା ପଣସର ସୌଖିନ ଲୋକ୍ ଆନ୍, ଆପଣମାନେ ଆସିକରି ନଉନ୍, ଫ୍ରି ଅଫ୍ କଷ୍ଟ ଆଜ୍ଞା। ଯେନ୍ ମାନେ ବି ନଉଛନ୍, ପଇସା ଦେବାର୍ କେ ନାଇଁ ପଡ଼େ, କିନ୍ତୁ ସରକାର ଯେନ୍ ତାକର ଗୁଟେ ପ୍ରୟାସ ଜାରି ରଖିଛନ୍, ଏକ ପେଡ଼ ମାଁ କେ ନାମ। ଆପଣମାନେ ପଣସ ନେଇକରି ଗୁଟେ କଥା ମନ ଭିତରେ ସଂକଳ୍ପ କରବେ ଯେ ଆମେ ନିଶ୍ଚିତ ହିସାବେ ଗଛଟେ ଜଗାମୁ। ଆପଣଙ୍କର ଖେତେ, ଆପଣଙ୍କର ଜାଗାରେ ଗଛ ଜଗାଉନ୍, ଆର୍ ସେହି ଗଛ ଫଲଲା ପରେ ଆପଣ ବି ଲୋକକୁ ବାଣ୍ଟିବେ। ଇ ଗୁଟେ ଉଦ୍ଦେଶ୍ୟ। ପଣସ ମାନେ ପାଚିକରି ଥିପିଛେ ଆଜ୍ଞା। ମୁଇଁ ଆସିକରି ଦେଖାମି ଯେ କେନ୍ତା ଥିପୁଛେ ଗଛୁ, ଆପଣମାନେ ଦେଖିନେବେ। ଇ ଗଛେ ବି ପଣସ ଫଲିଥିଲା, ଆର୍ ସେହି ପଣସ ମାନେ ଦେଖୁନ୍ ଆଜ୍ଞା, ଇଟା ପାଚିକରି ଥିପିଛେ ପଣସ ମାନେ। ଆଉ ଇଟା ସକାଲେ ମୁଇଁ ମଞ୍ଜି କଲେକ୍ସନ କରିଛେଁ, ପାଚଲା ପଣସରୁ ମଞ୍ଜି କଲେକ୍ସନ କରିଛେଁ। ଯାହାକେ ବି ଯେନ୍ ଆଜ୍ଞା ମାନେ ବି ପାଚଲା ପଣସର ସୌଖିନ ଲୋକ୍ ଆନ୍, ଆପଣ ମାନେ ଆସିକରି ନେଇକରି ଆରାମ ସେ ନିଜର ଘର ପରିବାର ସାଙ୍ଗେ ଖୁସି ଆନନ୍ଦରେ ପାଚଲା ପଣସ ଖାଇବାର ମଜା ଉଠେଇ ପାରବେ। ଫ୍ରି ଅଫ୍ କଷ୍ଟ ନଉନ୍ ଆଜ୍ଞା, ଆପଣମାନଙ୍କର ଆଶୀର୍ବାଦଟେ ରଖବେ ଘର ପରିବାରର ନିଜର ପୁଅ ପୁତୁରା ଭାଇ ଦାଇଟେ ବୋଲିକରି। ଇ ଉଦ୍ଦେଶ୍ୟ ମୋରେ ଆପଣମାନଙ୍କର ଉପଯୁକ୍ତ ସ୍ୱାସ୍ଥ୍ୟ କାମନା କରୁଛେଁ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।